आतंकवादी की प्रेम कहानी होती ही नहीं। କାଁ ହେଲା ଯେ ମୋର୍ ସାଙ୍ଗ ଦିଲ୍ଲୀରୁ ଚାକରି ଛାଡ଼ି କରି ଚାଷ୍ କାମ୍ ଶିଖବାର୍ ଲାଗି ଆମର୍ ଗାଁକେ ଆସ୍ଲା? ଜୟ ଗନ୍ଧମାର୍ଦ୍ଦନ, ସବକେ ମୋର୍ ଜୁହାର। ଆପଣ ଦେଖୁଛନ୍ ଆପଣର ନିଜର ଚ୍ୟାନେଲ୍ ଜେ ପ୍ରିନ୍ସ ବ୍ଲଗ। ସକାଲୁ ସକାଲୁ ଉଠିକରି ଦେଖସି ଯେ ମୋର୍ ମା ଇଟା ଗୁରସ୍ ଦୁହୁଥିସନ୍। ତାପରେ ବିଲେଇ ଗୁଟେ ମତେ ଦେଖସି ଯେ ଏନ୍ତା ଭାଗା ଭାଗସି ଯେନ୍ତା ମୁଇଁ ତାର୍ ଲାଖେ ଗୁଟେ ବାଘ। ତାପରେ ମୋର୍ ଝିଆରୀ ଗେଠି ଗଦାନ ବସିକରି ଗେଠି ଖେଲୁଥିସି ଯେ ଏନ୍ତା କ୍ୟୁଟ୍ ଦିଶୁଥିସି ଯେ ନି କହନ। ଫେର୍ ଆଭାସ ଆର୍ ମୁଇଁ ପଲେଇ ଆସୁଁ ଟୁଟୁ ଦାଦାକର୍ ବାପାକେ ଦେଖବାର୍ ଲାଗି ହସ୍ପିଟାଲକେ। ଶନିବାର ମୋର୍ ସାଙ୍ଗ ଫୋନ୍ କଲା କି ହରଶଙ୍କର ଆସିଛେ, ଆସ ଭେଟ୍ ପଡ଼ମା ବଏଲା। ଦିଲ୍ଲୀରେ କାମ୍ କରସି କି ନି, ହେଥିର୍ ଲାଗି ଆସିଛେ ତ ଭେଟବାର୍ କେ ଏକା ପଡ଼ବା ଏକା। ଆର୍ ଆସିକରି କାଣା କହେଲା ଜାନଲ? ଖେତି ଶିଖବାର୍ ଅଛେ ବଏଲା। ତ ତାହାକେ ମୁଇଁ ବୁଲେଇ ଆନ୍ନି ଗନ୍ଧମାର୍ଦ୍ଦନର ସୌନ୍ଦର୍ଯ୍ୟ ଆଉ ପ୍ରକୃତିରେ ଭରା ଗାଁ ନୂଆପାଲି ଗାଁ। ସୋ ପିଲାର ନାଁ ହଉଛେ କେବଲ ଶର୍ମା, ସେ ହଉଛେ କଟାମାଞ୍ଜିର, ଡିସିବି ବ୍ୟାଙ୍କରେ କାମ କରୁଥିଲା ଦିଲ୍ଲୀରେ ଆସିଷ୍ଟାଣ୍ଟ ମ୍ୟାନେଜର ହିସାବେ। ମୁଇଁ ତାହାକେ ପଚରାନି, କାଏଁ ଯେ ଜବ୍ ଛାଡ଼ଲ ବେଲେ ତାର୍ ରିପ୍ଲାଏ କାଣା ଥିଲା ଜାନିଛ? मेरी शक्तियों का गलत इस्तेमाल किया गया है माँ। ये दुनिया बहुत खराब है माँ, पर आप बिल्कुल फिक्र मत कीजिए, मैं आ रहा हूँ, मैं बहुत जल्द आ रहा हूँ। ଲାଟ୍ରିନ୍ ଲାଗି ଯେନ୍ ଖାଲ୍ ଖୁଡ଼ା ହେଇଥିଲା, ହେଥି ପାଏନ୍ ଜମି ଯାଇଥିଲା, ତ ମୋର୍ ସାଙ୍ଗ ହେଟାକେ ସୁଇମିଂ ପୁଲ୍ ଭାବିକରି ସୁଇମିଂ କରମି ବୋଲୁଥିଲା। ଆଉ ଯେତେବେଲେ କହେଲା ମତେ କି ସେ ଚାଷ୍ କରମି ବୋଲି, ତ ସବକରୁ ପହେଲା ଆମର୍ ବାରି ଆଡ଼େ ମୁଇଁ ତାହାକେ ରଫା ଧରେଇ ଦେନି। ତ କେବଲ ଘରର୍ ଆଣ୍ଟିକେ ପନସ୍ ଆଉ ଆମ୍ ବହୁତ ପସନ୍ଦ ହେ, ତ ପନସ୍ ଆର୍ ଆମ୍ ଧରେଇ ଦେନି ଗଲା ବେଲେ। ସେ ଯିବାର ଆଗରୁ ମୁଇଁ ଗୁଟେ ଏନ୍ତା ଜାଗା ବୁଲେଇ ନେନି ତାହାକେ କି ତାର୍ ବଡି ଭିତରେ ଗୁଟେ ନ୍ୟୁ ଊର୍ଜା, ଗୁଟେ ନୂଆ ଶକ୍ତି ଆସିଥିବା। ଆର୍ ମତେ ଥରେ ଥରେ ଲାଗ୍ସି କି ମୋର୍ ସାଙ୍ଗର ବ୍ରେକଅପ୍ ହେଇଯାଇଥିବା। गाइस, मुझे लगता है मेरा दोस्त आतंकवादी है, क्योंकि उसका कोई प्रेम कहानी नहीं है और अमरीश पुरी ने कहा